ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ମାଣିକେଶ୍ୱରୀ। ଏଛେନ୍ ଆମେ ଏଟା ବିହାଘର ଯାଉଛୁଁ, ଆଉ ଅଷାଢ଼ ମାସ ବିହାଘରରେ କାଣା କେନ୍ତା ହେବା କହି ନି ପାରେ, ବର୍ଷା ପାଗ ନେ। ଫିର୍ ବି ଏବେ ଟିକେ ଖରା ଖରା କରୁଛେ। ଆଉ ଏବେ ଆମେ ବାହାରିଛୁଁ, ଭିଡ଼ିଓ କଣ୍ଟିନ୍ୟୁ ରହୁନ୍, ଆଗକେ ଚାଲନ୍, କାଣା କେନ୍ତା ହେବା ଆପଣମାନେ ଜାଣିପାରବେ। ଦେଖୁନ୍ ଫ୍ରେଣ୍ଡ, ଆମେ ଏବେ ବାହାରିଛୁଁ ଇଟା, ଆଉ ଇଟା ଯାଉଛୁଁ ଆମେ ଚିକଲି ଗାଁ ଟିକେ। ଆଉ ଚିକଲି ଗାଁ ଆମେ ନାଇଁ ଦେଖିଥାଇ ତ ସେଥିର୍ ଲାଗି ଆମେ ଚିକଲି ଗାଁ ଯାଉଛୁଁ। ପିଲା ଘର ଆଡ଼ୁ ବି ଆମର୍ ନିମନ୍ତ୍ରଣ ହେଇଛେ, ଆଉ ଟୁକେଲ ଘର ଆଡ଼ୁ ବି ହେଇଛେ ନିମନ୍ତ୍ରଣ। ତ ଆମେ ଇଟା ଟୁକେଲ ଘର ହଉଛେ ରସଡୁମେର, ଆଉ ପିଲା ଘର ହଉଛେ ଚିକଲି ଗାଁ। ତ ରସଡୁମେର ଆମେ ବହୁତ ଥର ଯାଇ ସାରଲୁ ନା, ସେଥିର୍ ଲାଗି ଚିକଲି ଗାଁ ନାଇଁ ଦେଖବାର୍ ବୋଲିକିନା ଏଟା ଆମେ ବାହାରିଛୁଁ। ଆମର୍ ଘରର୍ ମେ ପିଲା ଯାଉଛୁଁ, ବାପାକେ ଛାଡ଼ିଦେଲେ ଆଉ ଆମର୍ ଦିଅରକେ ଛାଡ଼ିଦେଲେ ସଭେ ଇଟା ବାହାରିଛୁଁ। ତ ଇଟା ହଉଛେ 12 ତାରିଖର ଭିଡ଼ିଓ, ଗଲା ଶୁକ୍ରବାରର ଭିଡ଼ିଓ। ତ ମୁଇଁ କାମରେ ବ୍ୟସ୍ତ ରହିଯାଉଛେଁ, ଆଉ ଭିଡ଼ିଓ ଆପଣମାନକେ ସେୟାର ନାଇଁ କରିପାରବାର୍। ଦେଇ ନି ପାରବାର୍। ତ ଆର୍ କାମ ନେ ଏବେ ଅଷାଢ଼ ମାସର କଥା, କାମ ଧାମରେ ବିଜି ରହିଯାଉଛେଁ, ଆଉ ସେ ଭିଡ଼ିଓ ଟିକେ ଏଡ଼ିଟ୍ ନି କରି ପାରୁଛେଁ। ତ ଇଟା ହଉଛେ 12 ତାରିଖର ଭିଡ଼ିଓ, ଆପଣମାନକେ ଇଟା ସେୟାର କରିଦଉଛେଁ। କାଣା ଭୁଲ୍ ଥିବା ବୋଲେ ମତେ କମେଣ୍ଟ ନେ ଜଣାବେ। ତ ଇଟା ଆମେ ଯାଉଛୁଁ ମଠିଆପଡ଼ା ରାସ୍ତା ଦେଇକିନା, ମଠିଆପଡ଼ା ରାସ୍ତା ଦେଇକିନା। ଏ ରାସ୍ତା ବି ଆମେ କେଭେ ନି ଦେଖିଥି। ତ ନୂଆ ରାସ୍ତା ଦେଖିକିନା ଇଟା ଯାଉଛୁଁ, ମେନ୍ ରୁଟ୍ରେ ନାଇଁ ଯିବାର୍ ଇଟା। ତ ଇଟା ଏବେ ଦେଖୁନ୍, ଆମେ ଇଟା ପହଞ୍ଚି ଗଲୁ, ମୋଟର ଦେଇକିନା ସେ ଗାଁକେ ଗଲୁ, ଇଟା ଯାଇଛୁ ଚିକଲି ଗାଁ। ଆଉ ସେନେ ଆମର୍ ଲୋକ୍ ବାକ୍ ମାନେ, ପୁରୁଣା ଲୋକ୍ ବାକ୍ ମାନେ ଅଛନ୍। ଇଟା ଗାଁ ନି ଦେଖିଥି ବୋଲିକିନା ଇଟା ଆମେ ଯାଇଛୁଁ। ତ ଅଷାଢ଼ ମାସେ ଇଟା ବର୍ଷା ନି ହଉଥି, ଟିକେ ଟିକେ ଖରା କରୁଥିଲା, ଟିକେ ଟିକେ ଭୁରି କରୁଥିଲା ଯେ ଆମର୍ ଗଲା ବେଲକେ ଟିକେ ଟିକେ ମୁହଁ ଖରା ଖରା ଦଉଥିଲା। ତ ଆମେ ଜଲ୍ଦି ଜଲ୍ଦି ପହଞ୍ଚି ଗଲୁ ଆଉ ଇଟା ଲୋକ୍ ବାକ୍ ବେଟା ବେଟି କଲୁ। ତ ଆମେ ନି ଜାଣିଥି ଯେ ସେଟା ସେକେଣ୍ଡ ମ୍ୟାରେଜ୍ କରୁଛନ୍ ବୋଲିକିନା। ଆମେ ଗଲା ବେଲକେ ସୁର୍ ପାଇଲୁ ଆଉ ଗଲାକେ ଜଲଖିଆ ଟିକେ ଖାଇଲୁ, ବେଶୀ ନି ଖାଇ, ଟାଇମ୍ ତ ହେଇଯାଇଥିଲା ନା, ତ ଭାତ୍ ଦେଇଦେଲେ ନା। ତ ଦେଖନ୍, ମୋର୍ ପିଲା ଏଟା ଶୁଖ୍ଲା ଭାତ୍କେ ରଟକିକିନା ଖାଉଛେ, ଭୋକ୍ ଲାଗଲା ନା ବଏଲା ଆରି। ତ ପଛେ ପଛେ ଏଟା ଭାତ୍, ଡାଲି ଆଉ ମଟନ୍ କରାହେଇଥିଲା, ଆଉ ଖଟା କରାହେଇଥିଲା, ଆଉ ଖିରି। ତ ଆମର୍ ସାଧା ହେଇଥିଲା, ଆମର୍ ଲାଗି ପନିର୍ ହେଇଥିଲା, ସାଧା ତରକାରୀ, ଖିରି, ଏନ୍ତା ସବୁ ଆମେ ଖାଇଲୁ ଏଟା। ଆଉ ତେନକେ ଆମେ ଯେନ୍ତା ଖାଇ ସାରଲା ପରେ ସେନ୍ତା ବର୍ଷା ହେଲା। ବର୍ଷା ହେଲା କି ଆମର୍ ଡେଢ଼ଶାଶ୍ ଘର୍ ଗୁଟେକେ ବୁଲି ଯାଇଥିଲୁ ଏଇଟା। ତାଙ୍କର୍ ଘର୍ ଟିକେ ଅନ୍ଧ୍ରିଆ ଅନ୍ଧ୍ରିଆ ଦେଖା ଯାଉଥିଲା ଏଇଟା। ତ ସେନେ ଗଲୁ, ଟିକେ କଥାବାର୍ତ୍ତା ହେଲୁ ଆଉ ଚା ପାନି ଟିକେ ପିଇକିନା ଫେର୍ ଏଇଟା ଆମେ ବାହାରିଲୁ ଆମର୍ ଦାଦା ଘର୍ ଗୁଟକେ। ସେନ୍କେ ଟିକେ ଗଲୁ ବୁଲାବୁଲି କରବାର୍ ଲାଗି। ଏଇଟା ଆମର୍ ଡେଢ଼ଶାଶ୍ ଘର୍ନୁ ପଲେଇ ଆସ୍ନୁ ଏଇଟା। ଆଉ ସେନ୍କେ ଆମେ ଟିକେ ବୁଲି ବୁଲା ଗଲୁ। ବିହାଘର୍ ଯାଇଛୁଁ ବେଲେ ଅଷାଢ଼ ମାସ୍ରେ ତ ହେତେ ମଜା ନି ଲାଗେ, ପିଚିକ୍ ପାଚାକ୍ ଏନ୍ତା ହେସି। ଆଉ କନିଆ ଟୁକେଲ୍କେ ଦେଖବାର୍ ଲାଗି ବି ଫେର୍ ଆମେ ପଲିଗଲୁ, କାଁ କା'ଯେ କି ଏନ୍ତା ଏନ୍ତା ସେନ୍ତା ସେନ୍ତା ବଏଲାକେ ବଏଲେ ସେ ଯେନ୍ ବିହା ହଉଛନ୍ ସେ ବର ଯେନ୍ଟା ନିକେ ତାଙ୍କର୍ ୱାଇଫ୍ ଖରାପ୍ ହେଇଯାଇଥିଲେ ନା, ତ ସେମାନେ ଇଟା ସେକେଣ୍ଡ ମ୍ୟାରେଜ୍ କରୁଛନ୍, ତାଙ୍କର୍ ଦୁଇଟା ଛୁଆ ବି ଅଛନ୍। ତ ବେଶୀ ଧୁମଧାମ୍ରେ ଏଇଟା ଆରୁ କାଣା କରବେ ତ, ଆଉ ବର୍ଷା ମାସର୍ ବିହାଘର୍ କଥା ଆର୍ କାଣା କହେମି। ସେ ପୁରା କାଦୋ ଚିକଲ୍ ଦାଣ୍ଡ ଦୁଆର୍ ମାନେ ହେଇଯାଇଥାଏ। ଫିର୍ ବି ଆମେ ଇଟା ଟିକେ ଗାଁ ଦେଖମା ବୋଲିକିନା ଇଟା ଗଲୁ। ଆଉ ଇଟା ଦେଖୁନ୍, ସେ ଗାଁର୍ ଲୋକ୍ ଇଟା ଆଏସଛନ୍ ବେଲେ ଆମର୍ ଶଶୁରର ତାକର୍ ଭଉଣୀକେ ଦେଇଛନ୍, ଆମର୍ ମଲେନ୍ ଶାଶ୍ ଘର୍ ଗାଁର୍ ଲୋକ୍, ରସଡୁମେରର୍ ଲୋକ୍ ସେଟା। ତ ଆମର୍ ପୁରୁଣା ବନ୍ଧୁବାନ୍ଧବ ଦେଖଲାକେ ଆମେ ଇଟା ଭେଟ୍ ସାକ୍ଷାତ୍ ଟିକେ ହେଲୁ, କଥାବାର୍ତ୍ତା ଟିକେ ହେଲୁ, ଭଲ୍ ମନ୍ଦ ବୁଝା ସୁଝା ଯେନ୍ତା କି ହେଲୁ, ଆମର୍ ମଲେନ୍ ଶାଶ୍ର ହାଲଚାଲ୍ ଟିକେ ପଚରାନୁ। ଆଉ ଇଟା ଆଡ଼େ ସଭେ ଏନେ ବସିଛନ୍, କନିଆ ବସା ଯେନେ କରିଥିଲେ ହେନକେ ହିଁ ଆମେ ଯାଇଥିଲୁ। ଆଉ ଇଟା କଥାବାର୍ତ୍ତା ମାନେ ହେଲୁ। ତାପରେ ଦେଖନ୍, ଇଟା କନିଆ ଟୁକେଲ୍, ସେ କନିଆ ଟୁକେଲ୍ ବି ଇଟା ଦେଖନ୍ କନିଆ ଟୁକେଲ୍କେ। ତ ମୁଇଁ ଟିକେ ତାଙ୍କର ଭିଡ଼ିଓ ଟିକେ ବି କରିଦେଇଥିଲି। ବାକି ଆମେ ଯେନ୍ତା ଯାଇଛୁଁ ବିହାଘର୍ ବଏଲେ ତାଙ୍କରଟା ବି ଟିକେ ଆମେ ସୁଟ୍ କରିଦେଇଥାଉଁ ବଏଲୁ। ଆଉ ଏଇଟା ସୁଟ୍ କରିଦେଇଥିଲୁ। ଏଇଟା ହଉଛେ ସେ କନ୍ୟା ଟୁକେଲ୍। ଏଟା କନ୍ୟା ଟୁକେଲ୍‌ଟା ତାଙ୍କର୍ ଭାଉଜ ହେବେ। ଆଉ ସବ୍ ଏଇଟା ଖାଇ ଖୁଆ ମାନେ ଯାଇଥିଲେ, ଯିଏ ଯେନ୍ ଆଡ଼େ ଯାଇଥିଲେ, ସେତେବେଲକେ ଆମେ ଏଇଟା ଯାଇଥିଲୁ ଦେଖି। ଆଉ ଇଆଡ଼େ ଟିକେ ସବେ ଲୋକ୍ ଏଇଟା ଭେଟ୍‌ଘାଟ୍ ଏଇଟା ହେଇଯାଇଥିଲୁ ଲୋକ୍ ବସିକିନା ଏଇଟା। ଆଉ ଖରା ମାସର ବିହାଘର୍ ହେଲେ ମଜା ମସ୍ତି ଟିକେ ଲାଗ୍ସି। ଆଉ ଅଷାଢ଼ ମାସର ବିହାଘର୍ ଏତେ ହେତେ ମଜା ନି ଲାଗେ। ପାଏନ୍ ବର୍ଷା, କାଦ ଚିକଲ୍, କେତେ ପେଚେକ୍ ପାଚାକ୍, ମତେ ତ ଜମା ବି ଭଲ୍ ନି ଲାଗେ। ଆଉ ଦେଖନ୍, ଏଇଟା ପଲେଇନୁ ଦାଦା ଘର୍ ଗୁଟକେ। ତ ହେତେ ବେଲକେ ଯେନ୍ତା ବର୍ଷା ଯେ ନି କହନା, ଏଇଟା ତାଙ୍କର୍ ଛାତ୍ ଉପରେ ମୁଇଁ ଟିକେ ଏଇଟା ଭିଡ଼ିଓ ସୁଟ୍ କରିଦେଇଥିଲି। ଏତେ ବର୍ଷା ଯେ କହେବାକେ ନାଇଁ। ଆଉ ଏଇଟା ତାଙ୍କର୍ ଛୁଆକେ, ତାଙ୍କର୍ ସେ ଦାଦା ଘର୍ ନାତିନ୍‌କେ ଟିକେ ମୁଇଁ ଏଇଟା ଧରିଥିଲି। ମୋର୍ ପିଲା ଏଇଟା ଭିଡ଼ିଓ ବନେଇଥିଲା। ସୁନ୍ଦରା ଛୁଆ ଗୁଟେ ହେଇଛେ, ଝିଅ ଗୁଟେ। ଆଉ ତାଙ୍କର୍ ଘରର୍ ଲୋକମାନକେ ମୁଇଁ ଆଉ ଆପଣମାନକେ ନାଇଁ ଦେଖେଇନା। ଗଲୁ ତ ବର୍ଷା ପାଗରେ ଆର୍ ମଜା ନି ଲାଗଲା ନା, କିଛି ଭିଡ଼ିଓ ବନବାକେ ଇଚ୍ଛା ନି ଲାଗଲା। ଖାଲି ଛୁଆକେ ଟିକେ ମୁଇଁ ଏଇଟା ଧରିଥିଲି ଯେ ଏଇଟା ଦେଖେଇଦେଲି ଆପଣମାନକେ। ତ ଭିଡ଼ିଓ କେନ୍ତା ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ନୂଆ ହେଇଥିବେ ବେଲେ ବେଲ୍ ଘଣ୍ଟିକେ ପ୍ରେସ୍ କରିଦେବେ, ଯେନ୍ତା କି ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାସ୍‌କେ ଯିବା। ତାପରେ ସେ ଛୁଆକେ ଟିକେ ମୁଇଁ ଏଟା ଧରିଥିଲି, ବହୁତ ବଢ଼ିଆ ଲାଗୁଥିଲା, ମଜା ଲାଗୁଥିଲା, ସୁନ୍ଦର ମନ୍ଦର ଗୁଲୁ ଗୁଲୁଟା ଗୁଟେ। ତାପରେ ଦାଦା ଘରେ କହିଲେ ଖାଇକିନା ଯିବ ନା ବୋଲିକିନା ବାଧ୍ୟ କଲେ। ତ ଆମେ